ହାଇ ସାଙ୍ଗମାନେ, welcome to my first vlog. Actually ମୁଇଁ କେତେ ଦିନୁ ଭାବୁଛେଁ କି ଗୁଟେ ବ୍ଲଗ୍ କରବି, ଆଉ ବ୍ଲଗ୍ ଗୁଟେ ଗୁଟେ କରିକିରି ୟୁଟ୍ୟୁବରେ ପୋଷ୍ଟ କରବି। କାହିଁକି ମୁଇଁ ଆକ୍ଚୁଆଲି ସର୍ଟ ଭିଡ଼ିଓ ଛାଡ଼୍ସି ୟୁଟ୍ୟୁବରେ ହେଲା, କିନ୍ତୁ ବ୍ଲଗ୍ ଗୁଟେ କରବାର୍ ଲାଗି ମୁଇଁ ପୁରା ଏନ୍ତା ଡରୁଥିଲି ନି। ମୁଇଁ ଭାବୁଛେଁ ବ୍ଲଗ୍ ଗୁଟେ କରବି, ମୁଇଁ କାଣା କହେସି କାଣା ନି କରି, ମୋର୍ ମୁଡ଼୍ ଭିତରେ ଖାଲି ହେଇଟା। ମୁଇଁ ଯେବେ ବି ବ୍ଲଗ୍ ଗୁଟେ କରବି କହିକରି ଭାବସିଁ, ହେଦିନ ଖାଲି ରାତି ସାରା ଭାବୁଥିସି, କାଣା କରବି, କାଣା କହେବି, କାଣା ନି, କାଣା ନି। ମୁଇଁ ପୁରା କନଫ୍ୟୁଜ୍। ହେଲେ ବି କେତେ ଚେଷ୍ଟା କରିକିରି, କେତେ ଚେଷ୍ଟା କରିକିରି ଆଜକା ଫାଇନାଲି ଗୁଟେ ବ୍ଲଗ୍ଟେ କରବି। ଛୋଟ୍ଟେ ହଉ କି ବଡ଼ଟେ ହଉ, ମାନେ ଯେତ୍କିର ହେଲେ ବି ଚଲବା, ମୁଇଁ ଏନ୍ତା କିଛି ନି। ଷ୍ଟାର୍ଟ କରବି ମାନେ କରବି କହିଲି, ଆଜକା ଗୁଟେ ଷ୍ଟାର୍ଟ କରୁଛେଁ ବ୍ଲଗ୍ଟେ ହେଲା। 15 ଥର ଡିଲିଟ୍ କରିକିରି, ଅନ୍ କରି, କ୍ୟାମେରା ଅନ୍ କରିକିରି, ଡିଲିଟ୍ କରିକିରି, ଅନ୍ କରିକିରି, ଡିଲିଟ୍ କରିକିରି ମୁଇଁ ଫାଇନାଲି ଗୁଟେ ବ୍ଲଗ୍ କରୁଛେଁ ଏଖେନ୍ ହେଲା। 2 ବର୍ଷ ଆଗରୁ ମୁଇଁ ଖାଲି ଭାବୁଛେଁ କି ଗୁଟେ ସର୍ଟ ଭିଡ଼ିଓ ତ ଛାଡୁଛେଁ, ବ୍ଲଗ୍ ଗୁଟେ କରବି, ବ୍ଲଗ୍ ଗୁଟେ ଗୁଟେ କରିକିରି ମୁଇଁ ପୋଷ୍ଟ କରବି, ଏନ୍ତା କରବି, ଏନ୍ତା କରବି, ଏନ୍ତା କରବି, ଏନ୍ତା କରବି, ମାନେ ପୁରା ଭାବିକିରି ଛାଡ଼, ହେଲେ ବି ମୁଇଁ କରି ନି ପାରିଲି ଆଜି ଯାଏଁ। ହେଲେ ଫାଇନାଲି ଆଜକା ମୁଇଁ ଆକ୍ଚୁଆଲି ଯିଏ ଯାହା ପଛେ କରୁ, କିନ୍ତୁ କରବି ମାନେ କରବି ଆଉ ଛାଡ଼ବି ମାନେ ଛାଡ଼ବି କହିକିରି ଆଜି ଗୁଟେ ବ୍ଲଗ୍ଟେ କରୁଛେଁ। ଆଉ ଏଇଟା ପୋଷ୍ଟ ଯଦି ଆପଣଙ୍କର ମାନଙ୍କର ସପୋର୍ଟ ରହେବା ହେଲେ ମୋର୍ ବି ଫଲୋଅର୍ସ ଟିକେ ବଢ଼ବେ, ମୁଇଁ ଟିକେ ଆଗକେ ଯିବି। ମୋର୍ ବି କିଛି ଚ୍ୟାନେଲ୍ଟା ତ କେତେ ଆଗରୁ ଅଛେ, କିନ୍ତୁ ମୁଇଁ ହେନ୍ତା ଭିଡ଼ିଓ ଫିଡ଼ିଓ ନି କରୁଥିଲି। କଲେ କରସି, ନି ହେଲେ ନି, ଛାଡ଼ି ଦେସି ହେନ୍ତା ନ। ତାରପରେ ଭାବଲି ନି କର୍ମା ତ ଗୁଟେ ଭିଡ଼ିଓଟେ। ମୁଇଁ ଇ 3 ଦିନ ଆଗରୁ ବି ମାନେ କଣ୍ଟିନ୍ୟୁ ଖାଲି ଭାବୁଛେଁ କି ଗୁଟେ ଭିଡ଼ିଓ, ଲଙ୍ଗ୍ ଭିଡ଼ିଓଟେ ହେଲେ କି ବ୍ଲଗ୍ ଗୁଟେ ହେଲେ କରିକିରି ପୋଷ୍ଟ ହେଲେ କରିଦେସି। ସବୁଦିନ ଯଦି ନି କଲେ ବି ବାଇଚାନ୍ସ ଦିନେ ଦିନେ ମାନେ 2 ଦିନରେ ଥରେ କି 3 ଦିନରେ ଥରେ ଗୁଟେ ଗୁଟେ ବ୍ଲଗ୍ ଯଦି କରିକିରି ଛାଡ଼ବି ହେଲେ ଭଲ୍ ହେବା, ହେନ୍ତା ମାନେ ନିଜେ ନିଜେ ଭାବୁଛେଁ, କିନ୍ତୁ ଟିକେ ବି କିଛି କରୁନି ହେଲା। ମତେ ସତେ ଏତେ ନର୍ଭସ୍ ଲାଗୁଛେ ଆଉ ଟେଡି ବିୟର କେନ୍ତା ଅଛେ କହ? ଭଲ୍ ଅଛେ ନା? କେହି ନି ଥିଲେ ଇଟା ନ ମୁଇଁ, ମୋର୍ ସାଙ୍ଗ ସାଥି ମୁଇଁ ଏନ୍ତା ଧରିକିରି ବସିଥିସି, ଶୋଇଥିସି, ଭଲ୍ ଲାଗ୍ସି। ଆକ୍ଚୁଆଲି ମୋର୍ ଲାଙ୍ଗୁଏଜକେ ନି ଯିବ। ମୁଇଁ ଆକ୍ଚୁଆଲି ସମ୍ବଲପୁର ଡିଷ୍ଟ୍ରିକ୍ଟ ଆମର୍ ଘର୍। ତାପରେ ମୁଇଁ ବାହା ହେଇଛେଁ ଅନୁଗୁଳ ଡିଷ୍ଟ୍ରିକ୍ଟ ନେ। ହେଲେ ମୋର୍ ପୁରା ଭାଷାଟା ପୁରା ମିକ୍ସିଂ ହେଇଯାଇଛେ, ମାନେ ସମ୍ବଲପୁରୀ, ଅନୁଗୁଳିଆ, ତାପରେ ଦେବଗଡ଼ିଆ, ମାନେ ଯାହା ବି ପାରବି ମୁଇଁ ପୁରା ସବୁ କହି ଜାନସି ହେଲା। ମୁଇଁ ହେନ୍ତା କନଫର୍ମ କିଛି କଥା ନି। ମୋର୍ ହଜବେଣ୍ଡ ଯଦି ଥିବେ ପାଖେ ହେଲେ ସେ ଅନୁଗୁଳିଆ ଥି କଥା ଲାଗସନ୍, ତାକର୍ ସାଙ୍ଗେ ମୁଇଁ ବି କଥା ଲାଗିଦେସି। ଏକଲା ଥିଲେ ହେଲେ ମା, ଆମର୍ ଘରର୍ ଲୋକ୍ ଯଦି ଫୋନ୍ କଲେ ହେଲେ ସମ୍ବଲପୁରୀ ନ କଥା ଲାଗେସି। ମୋର୍ ଯା ମାନେ ବି ଯଦି କଥା ଲାଗଲେ ଅନୁଗୁଳିଆ ଥି, ହେନ୍ତା ମାନେ କନଫର୍ମ ତ ଅନୁଗୁଳିଆ ଭାଷା ମୋର୍ ନି ଆସେ। ହେନ୍ତା ଟିକେ ଟିକେ ମିଷ୍ଟେକ୍ ହେଇଯିସି, ଆଉ ବାକି ଜାନିଛେଁ ବି ହେନ୍ତା ହେଲା। ହେଲେ ବ୍ଲଗ୍ଟା ମୁଇଁ ଭାବୁଥିଲି ଫାର୍ଷ୍ଟ ଟିକେ ଅନୁଗୁଳିଆ ଭାଷା ଥି କରବି କହିକିରି ହେଲା। ତାରପରେ ଅନୁଗୁଳିଆଟା ଯଦି କାଣା ମିଷ୍ଟେକ୍ ହେଇଗଲା ହେଲେ କିଏ କାଣା କହେବେ, ହେଲେ ସବୁ ମିକ୍ସିଂ ତ ଅଛେ ସମସ୍ତେ ଯାହା, ଏତେ କାଇଁ ରିସ୍କ ନେମା, ଯେନ୍ଟା ହେଲେ ତ ବୁଝବେ। ଯଦି ସବସ୍କ୍ରାଇବର ମାନେ ବୁଝି ପାରଲେ ହେଲେ ତ ଇଥିନ ମଜା ଲାଗଲା। ଯଦି ବୁଝି ନି ପାରବ କେନ୍ଟା ହେଲେ, କେନ୍ଟା ବୁଝି ନି ପାରଲେ ହେଲେ ସେଟା କମେଣ୍ଟ କରିଦେବ ଯେ ମୁଇଁ ତାର୍ ମାନେଟା ବତେଇଦେବି ପୁରା ଲେଖିକିରି ହେଲା। ତାର୍ ମାନେଟା ମୁଇଁ ରିପ୍ଲାଏରେ ଦେଇଦେବି କାଣା ଯେ। କାମ୍ ଥିଲେ ତ ହେନ୍ତା କିଛି ନି, ଯଦି ଫ୍ରି ଟାଇମ୍ ହେବା ହେଲେ ଯେନ୍ତା ହେଲେ ଗୁଟେ ଗୁଟେ ଭିଡ଼ିଓ ମୁଇଁ କରିକିରି ପୋଷ୍ଟ କରବି। ଆଉ ଧରି ନିଅ ମୋର୍ ହେନ୍ତା କିଛି କାମ୍ ନି, ମୁଇଁ ବେକାର, ମାନେ ବେକାର ବୋଇଲେ ହେନ୍ତା କିଛି କାମ୍ ନି। ମୁଇଁ ଖାଲି ଖାଏସି, ପିଇସି, ଟିକେ ଯାହା ରନ୍ଧା ବଢ଼ା କରସି, ଆଉ ମୋର୍ ଶୁଇଥିସି ହେଲା। ତାରପରେ ଇତାର୍ ସାଙ୍ଗେ ଖେଲୁଥିସି, ଇତାର୍ ସାଙ୍ଗେ ଖେଲୁଥିସି। ତାପରେ ମୋର୍ ବଡ଼୍ ଯା'ର ତାକର୍ ପୁଅଟେ ଅଛନ୍। ଏଖେନ୍ ନୂଆ ତାକର୍, ଏଖେନ୍ 5 ମାସ୍ କେତେ ହେଇଛେ। ସେମାନକର୍ ସାଙ୍ଗେ ଏନ୍ତି ଖେଲୁଥିସି ମୁଇଁ, ଆଉ ମୋର୍ କିଛି କାମ୍ ନି ହେନ୍ତା ହେଲା। ମୁଇଁ ହେନ୍ତା ଛୁଆମାନକର୍ ସାଙ୍ଗେ ଖେଲୁଥିସି, ଇ ଟେଡି ବିୟର୍ ସାଙ୍ଗେ ଖେଲୁଥିସି, ଆଉ ହେନ୍ତା ମୋର୍ ମାନେ ଦିନରେ ଯାଉଥିସି, ଆଉଥିସି, ଯାଉଥିସି, ଆଉଥିସି। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ଆଉ ଲାଇକ୍, କମେଣ୍ଟ, ସେୟାର ସବୁ କରି ଟିକେ ପ୍ଲିଜ୍, ମାନେ ମତେ ବି ଟିକେ, ମୋର୍ ବି ଗୁଟେ ଇଚ୍ଛା ଅଛେ, ମୁଇଁ ବି ଟିକେ ଆଗକେ ବଢ଼ବି ୟୁଟ୍ୟୁବରେ। ଏଖେନ୍ ତ ଭିଡ଼ିଓ ଛାଡ଼ବି ମଝି ମଝିନେ, ଯେନ୍ତା ହେଲେ ମାନେ ସବୁଦିନ ନି ହେଲେ ବି 2 ଦିନରେ ଥରେ ହେଲେ ବି ଯେନ୍ତା ହେଲେ ଟ୍ରାଏ କରବି ମୁଇଁ ଛାଡ଼ବାର୍ ଲାଗି। ଆଉ please, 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 please ମୋର୍ ଭିଡ଼ିଓଟା ଟିକେ ପ୍ଲିଜ୍ ଲାଇକ୍ କରବେ, ପ୍ଲିଜ୍ ଲାଇକ୍ କରବେ। କେତେ ରିକ୍ୱେଷ୍ଟ କରୁଛେଁ ମୁଇଁ, କେତେ ରିକ୍ୱେଷ୍ଟ, ଏତେ ମାନେ କାଣା କହେବି ମୁଇଁ, ମାନେ କହି ନି ପାରେ ଆଉ କିଛି। ନେକ୍ସଟ ଭିଡ଼ିଓ କାଣା କରବି ଯେ ବି ଜାନିନି ମୁଇଁ, କିନ୍ତୁ ଯେନ୍ଟା ହେଇପାରବା, ଯେନ୍ଟା ବି କରବି, ଭଲ୍ ଲାଗ୍ବା ସାୟଦ୍। ଆଉ ଆପଣମାନେ ସପୋର୍ଟ କଲେ ହିଁ ମତେ ଖୁସି ଲାଗ୍ବା। ଯଦି ବି ମୋର୍ କିଛି କଥା ମାନେ କାଣା ଉଲ୍ଟା ପୁଲ୍ଟା କି କାଣା ମାନେ ଯେନ୍ତା ବି କାଣା କହିଛେଁ ହେଲେ, କେନ୍ଟା ଭଲ୍ ନି ଲାଗ୍ଲା ହେଲେ କି କାଣା ହେଲେ, ମତେ କମେଣ୍ଟ ଗୁଟେ ଗୁଟେ ଦେବେ ହେଲା। ମୁଇଁ ବାଏ ବାଏ।